ଫ୍ରେଣ୍ଡସ୍, ହେପି ରଥଯାତ୍ରା। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଇଟା ଆମେ ବାହାରଲୁ ଦେଖ ରଥଯାତ୍ରା ଦେଖି, ଆଉ ସମ୍ବଲପୁରରେ କେନ୍ତା ରଥଯାତ୍ରା କରସନ୍ ଯେ ଆସୁନ୍ ଆପଣମାନଙ୍କୁ ବି ଦେଖାମି। ତ ଏଇଟା ଦେଖୁନ୍, ରଥଯାତ୍ରା ଦେଖି ଯିବାର୍ ଲାଗି ଆମେ ରେଡ଼ି ହେଇଯାଇଛୁଁ। ଆଉ ଏଇଟା ହଜବେଣ୍ଡ ବାବୁ ଆଉ ପ୍ରିୟାଂଶୀ ଆମର୍ ବି ରେଡ଼ି ହେଇଯାଇଛନ୍ ଦେଖି ଯିବାର୍ ଲାଗି। ଆଉ ଟାଇମ୍ ହେଇଥିଲା ସନ୍ଧ୍ୟାର 6, ଆଉ ଦିନ୍ ଅଛେ ଶୁକ୍ରବାର। ଆଉ ଏଇଟା ଦେଖୁନ୍, ଆମର୍ ଘରକେ ଆସିଛନ୍ ମୋର୍ ବଡ଼ ମା, ମୋର୍ ବଡ଼ ବାପା। ଆଉ ଏଇଟା ସେମାନେ ଗଲେ ଗାଡ଼ିରେ, ଆଉ ଏଇଟା ମୋର୍ ବଡ଼ ମା ଆଉ ମୁଇଁ ଯାଉଛୁଁ ଚାଲ୍ତି। ଆଉ ଏଇଟା ଆମର୍ ପାଖେ ନ ଅଛି ବୁଢ଼ା ରଜା, ଆମେ ସେନ୍କି ହିଁ ଯାଉଥିଲୁ ରଥଯାତ୍ରା ଦେଖବାର୍ ଲାଗି। ଆଉ ଏତ୍କି ଟ୍ରାଫିକ୍ ଥିଲେ ନା କହୁଁ, ବହୁତ ଟ୍ରାଫିକ୍, ପୁରା ଟ୍ରାଫିକ୍ ଜାମ୍ ହେଇଯାଇଥିଲା, ବହୁତ ଲୋକ୍ ପୁରା। ଆଉ ଏଇଟା ପହଞ୍ଚି ଗଲୁ ନା ଦେଖୁନ୍, ଆଉ ଏଇନୁ କିନି ପୂଜା ସାମାନ ବି ମିଲୁଥିଲା। ଆଉ ତାରପରେ ଭଗବାନଙ୍କୁ ଏଇଟା ଦର୍ଶନ କରିଦେଲୁ ଦେଖୁନ୍। ରଥ ଉପରେ ବିଜେ କଲେ ନା, ପହଣ୍ଡି ବିଜେ ଏଇଟା ସରିକିରି ଏଇଟା ସମସ୍ତେ ଦର୍ଶନ କରୁଛନ୍। ଆଉ ଇନୁ ରଥ ଛୁଆଁ ବି କରୁଥିଲେ ଭଗବାନଙ୍କୁ। ଇନୁ ବହୁତ ଭିଡ଼ ଥିଲେ, ଦର୍ଶନ କରିଦେଲୁ। ଆଉ ତାରପରେ ଇନୁ କୁନି କୁନି ମିନି ମିନି ରଥ ମାନେ ବି ବନା ହେଇଥିଲା। ଦେଖୁନ୍, ଇନୁ ବି ଦର୍ଶନ କରିଦେଲୁ ଆଉ ବହୁତ ଭଲ୍ ଲାଗଲା ଭଗବାନଙ୍କୁ ଦର୍ଶନ କରିକିରି। ବି ଏନ୍ତା ଛୋଟ ଛୋଟ ରଥ ମାନେ ବି ସାଇଡ୍ ସାଇଡ୍ରେ ବନା ହେଇଥିଲା। ଆଉ ତାରପରେ ଭଗବାନଙ୍କୁ ରଥ ଘିଚା ହେବା, ରଥ ଟଣା ହେବା। ତାରପରେ ଭଗବାନ ଯିବେ ଲାଷ୍ଟରେ ମାଉସୀ ଘରକୁ, ମାଉସୀ ମା ଘରକୁ। ଆଉ ଦର୍ଶନ ତ କରିଦେଲୁ, ତାରପରେ ଏଇଟା ଦର୍ଶନ କରିକିରି ବାହାରକେ ଆସିଲୁ ନା, ଭଗବାନଙ୍କୁ ଦର୍ଶନ କରିକି। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍। ମୋର୍ ଘରକେ ଆସିଲୁ, ଏଇଟା ଦେଖୁନ୍। ଆଉ ଏଇଟା ମୋର୍ ବଡ଼ ବାପା, ସେ ଆମର୍ ବାବୁ ଖେଲୁଛେ। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି କରବାର୍ ତେବେ ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓ ଭଲ୍ ଲାଗିଲେ ଲାଇକ୍, କମେଣ୍ଟ, ସେୟାର କରବେ। ଏଇଟା ଆମର୍ ବାବୁ ଦେଖୁନ୍ ବସିଛେ ଇନୁ ଆଉ ହାଏ କହୁଛେ। ଆଉ ଆପଣମାନେ ଭାବୁଥିବେ ନା ବଡ଼ ମା ବଡ଼ ବାପା ବୋଇଲେ କିଏ କହୁଥିବେ, ବାକି ମୋର୍ ମାର ନାନୀ, ଯେନ୍ଟାକି ମୋର୍ ବଡ଼ ମା ଆସିଛନ୍ ଆମର୍ ଘରକେ, ଆଉ ମୋର୍ ବଡ଼ ବାପା ଆସିଛନ୍।